ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଅଛନ୍, ଆମେ ବି ଭଲ୍ ଅଛୁଁ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଆଉ ଆମେ କେନ୍କେ ବାହାରିଛୁଁ ବି ଆପଣମାନଙ୍କୁ ବତାମି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଇଟା ବାହାରଲୁ ଆମେ ହସ୍ତତନ୍ତ ମେଲା, ଯେନ୍ଟା 4-5 ଦିନ ହେଲାନ ଲାଗିଛେ ଧନୁଯାତ୍ରା ଲାଗି। ଇହାଦେ ଟାଇମ୍ ହଉଛେ ସନ୍ଧ୍ୟାର 5:30 ବାଜିଛେ। ଆମର୍ ଘର୍ନୁ ହେଇଯିବା ମେନ୍ ଷ୍ଟାଡିୟମ୍ 1 କିଲୋମିଟର ପାଖାପାଖି। ତ ଇଟା ଆମେ ବାହାରଲୁ ଚାଲି ଚାଲି, ଆଉ ଚାଲି ଚାଲି ଯିବାର ମଜାଟା ଅଲଗା ଏ, ବହୁତ ଭଲ୍ ଲାଗ୍ସି, ସବୁ ଜିନିଷ୍ ପତର୍ ଏନ୍ଜୟ କରି କରି ଯିବି। ଇଟା ପହଞ୍ଚି ଆଇଲୁ I love Bargarh. ଇ ଜାଗାରେ କେହି ନାଇଁ ଥାଇ, ଖାଲି ଖାଲି ଥିଲା, ସେଥିର୍ଲାଗି ଫଟୋ ଟିକେ ଇନ ଉଠାଲୁ। ଆଉ ତାପରେ ଗଲୁ ଆମେ ମିନି ଷ୍ଟାଡିୟମ୍। ମିନି ଷ୍ଟାଡିୟମ୍ ଯିବାର ରାସ୍ତାରେ ଆମେ ଭେଟଲୁ କଂସ ମହାରାଜକେ, ରିହର୍ସାଲ୍ କରି କରି ଫିରୁଥିଲେ। ତ ପ୍ରୀତି ଆଉ ଜ୍ୟୋତି ଇଟା ଫଟୋ ହେଇଛନ୍ କଂସ ମହାରାଜଙ୍କ ସାଙ୍ଗେ। ଆମେ ଆସ୍ଲୁ ହସ୍ତତନ୍ତ ମେଲା। ଦେଖୁନ୍, ଏଟା ହଉଛେ ଫାର୍ଷ୍ଟ ଗେଟ୍। ଏ ବର୍ଷ ବହୁତ ବଢ଼ିଆ ଡେକୋରେଟ୍ ବି ହେଇଛେ, ଆପଣମାନେ ଆସୁନ୍, ବୁଲିକି ଯିବେ। ଏଟା ଦେଖୁନ୍, ସମ୍ବଲପୁରୀ କୁର୍ତ୍ତି ମାନେ 2500 ଲେଖା। ଏଟା ହଉଛେ ସବୁ କାଶ୍ମୀର ଶାଢ଼ୀ ମାନେ, ଭଲ୍ ଲାଗୁଛେ, ଶାଢ଼ୀ ମାନେ ବି ବହୁତ ଭଲ୍ ଲାଗୁଛେ। ଇ ସିମେଣ୍ଟ କଲରଟା ତ ମତେ ବହୁତ ଭଲ୍ ଲାଗଲା। ଏଟା ଝିଅମାନଙ୍କର କୁର୍ତ୍ତି ମାନେ ଦେଖୁନ୍, କେତେଟା ଜିନିଷ୍ ବହୁତ ଭଲ୍ ଲାଗ୍ସି, ଯେନ୍ଟା କି ଆମର୍ ବରଗଡ଼େ ନି ମିଲେ, ଅଲଗା ଷ୍ଟେଟ୍ ନୁ ଆସିଥିସି। ବହୁତ ଭେରାଇଟିର ଜିନିଷ୍ ପାଇପାରବେ। ତ ଦେଖୁନ୍, ଏନ୍ଜୟ କରୁନ୍। ମୁଇଁ ଇନ ମ୍ୟୁଜିକ୍ ଆଡ୍ କରିଦେଉଛେଁ। ଦେଖୁନ୍, ଏଟା ହଉଛେ ଆମର୍ ଶାଢ଼ୀ ଷ୍ଟଲ୍। କଲଚରାଲ୍ ପ୍ରୋଗ୍ରାମ୍ ମାନେ ବି ହଉଛେ, ଯେନ୍ ମାନେ 8 ବଜେ ଥିବେ ତ ଦେଖିବେ, ଆମେ 8 ବଜେ ପଲେଇ ଆସିଥିଲୁ ତ ନାଇଁ ଦେଖିପାରିଲୁ। ତ ଏଇଟା ଆମେ ବୁଲି ସାରିଲୁ ହସ୍ତତନ୍ତ ମେଲା। ତ ଏଇଟା ବାହାରିକରି ପଲେଇ ଆସୁଛୁଁ। ଦେଖୁନ୍, ଇହାଦେ ଟାଇମ୍ ହଉଛେ 8, ରାତିର 8 ବାଜିଛେ। ତ ଏଇଟା ଫ୍ୟାମିଲି ବଜାରକେ ଟିକେ ଗଲୁ, ଫ୍ୟାମିଲି ବଜାର ନୁ ଟିକେ ବୁଲିକରି ଏଇଟା ପହଞ୍ଚି ଗଲୁ ଘରକେ। ଆଉ ଆସୁନ୍ ସମସ୍ତେ ବରଗଡ଼ ଧନୁଯାତ୍ରା ଦେଖି, 2 ବରଷ ପରେ ହଉଛେ ତ ବହୁତ ଜାକଜମକ ଲାଗ୍ବା। ଆଗକେ ଭିଡ଼ିଓ ଦେଖିବେ ଧନୁଯାତ୍ରାର, ଟିକେ ମିକେ ଯଦି ଯାଇପାରମା ତ ଦେମା। ଆପଣଙ୍କୁ ଯଦି ଭିଡ଼ିଓ ଭଲ୍ ଲାଗଲା ତ ଆପଣମାନେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ଭିଡ଼ିଓକେ ଇନ ମୁଇଁ ଏଣ୍ଡ କରୁଛେଁ। Good night.